ଇ ମାଏଟ୍‌ରେ ଜଗାଲେ ପୁରା ଯାଏଁ ଗଛ୍ ବି ଜଗାଲେ ବହୁତ ବଢ଼ିଆ ହେସି। ଆଉ ଇ ବାଲା ଏଟା ସେଫ୍ଟି ଫୁଲ୍ ଏଟା। ଏଟା ଦେଖ, ଆମର ପୁଟଲ ବେରେ ସେ ଦେଖ କଲା କୁସି। ଏନ୍ତା ମର୍ଣ୍ଣିଂ, ଜୁହାର, ରାଧେ ରାଧେ, ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ ଆପଣମାନଙ୍କୁ। ଆଜି ମୁଇଁ ଏଟା ଫୁଲ୍ ତୁଲି ସାରିଛେ, ପୂଜା କରମି ଆଉ ନେକ୍ସଟ ଆଜି ଫୁଲ୍ ଗଛ୍ ଜଗାବାର ଅଛେ, ଛିଲି ଚମ୍ପା ଆଉ ସେଫ୍ଟି ଫୁଲ୍ ଗଛ୍ ଜଗାବାର ଅଛେ, ସେଟା ମାନେ ଆପଣମାନଙ୍କୁ ଦେଖାମି। ଆଉ ବାକି ଆକ୍ଟିଭିଟି ମାନେ ଯାହା ବି ହେବା ଦେଖାମି, ତ ଭିଡ଼ିଓରେ କଣ୍ଟିନ୍ୟୁ ରହ। ଆଉ ଫୁଲ୍ ତୁଲି ସାରିଲା ପରେ ଇହାଦେ ମ୍ୟାଡ଼ାମ୍ କହୁଛନ୍ ଯେ ମୁନଗା ଶାଗ୍ ଗୁଡ଼ା ତୁଲି ଦିଅ, ଗାଧେଇ ଯିବ ବୋଲଛନ୍, ଜଲ୍ଦି ରାନ୍ଧବେ ବୋଲି। ହେଥିର୍ ଲାଗି ମୁଇଁ ଇହାଦେ ମୁନଗା ଶାଗ୍ ତୁଲମି। ଲାଇଟ୍ ନେଇଯାଇଛନ୍, ହେଟା ଭାଙ୍ଗବାର ଯେ ଢେଇକେ ମୁଇଁ ତ ଚଢ଼ି ନାଇଁ ପାରେ ଉପରକେ। ସ୍ଲିପ୍ ବି ହଉଥିବା ବର୍ଷା ଦିନେ କିନି, ହେଥିର୍ ଲାଗି ଭାଙ୍ଗି ନେମା। ଆଉ ଘରକେ ହେଲେ ଏନ୍ତା ଛୁଆ ପିଲା ଧରିକରି ବୁଲବାରେ ଏନ୍ତା କି କାମି ମାନେ କାଁ। ରାଧେ ରାଧେ କହେ ତ। ହଁ, ରାଧେ କହୁଛେ। ତ ଆନଲାନ ଏଟା ଡାଲ ଭାଙ୍ଗବ। ଲାଇଟ୍ ଧପେ ଦେ ତ ଭାଙ୍ଗି ପାରବୁ କେ? ହେ ଛାଡ଼, ଛାଡ଼, ଡାଲ ଭାଙ୍ଗ। ହଁ। ହଁ, ରହ ଯାଉଛେ। ଆର୍ ମୁଇଁ ଇଟା ଯାଉଛେଁ ଭାଙ୍ଗବାର୍ ଲାଗି, ଲହପେ ନା ପାରଲା, ଟିକେ ଆଉ ଟିକେ ହାଇଟ୍ ଦରକାର। ଦେଖୁଁ ହେବା ତ ହେବା, ନା ତ ଉପରେ ଚଢ଼ବାର୍ ପଡ଼ବା। ଧରି ତ ଦେଖାଉଁ। ହଁ, ଆଉ ଟିକେ ଉପରକେ ଟେକି ଟିକେ ବେର୍ ଆଗକେ ସେନ୍ତା କରି ଫିକିନେଲେ ହେଇଯିବା। ହଁ। ହଁ, ସରିଲି ସେଟା। Let's try. ଯା ନାନୀ, ଆ। ହଁ, ହଁ, ଜହ ବାଲା। ଉପରେ ଚାଟି ଅଛନ୍ ନା ଜନା ପଡୁଛି। ଆଉ ଦେଖ, ଏଇଟା ଏତ୍କି ଡାଲ୍ ଏଇଟା ଭାଙ୍ଗଲୁ, ଇହାଦେ ଶାଗ୍ ତୁଲି ଦେମା। ଦେଖ। ଜଲ୍ଦି ଜଲ୍ଦି ତୁଲ, ଜଲ୍ଦି। ଏଟା ଏ ଦେଶୀ ମୁନଗା। ବହୁତ ଟେଷ୍ଟି ଲାଗେ। ଦେଖ, ଏତ୍କି ଶାଗ୍ ହେଲା। ତ ଇହାଦେ ମୁଇଁ ଯାଉଛେଁ ଗାଧେଇ ଗାଧେଇ କରି। ତୁଲ ବୋଲିକରି ଫେର୍ ଅର୍ଡର ଛାଡ଼ଲେ, ନେଇକରି କେନ ଥୁଇ ଦିଅ ବୋଲିକରି ଫେର୍ ଥୁଇବାର ପଡ଼ବା। କୁଲା ଥି ରଖିଦିଅ ବୋଇଲେ। ଆଡ଼େ ସୁପା ବୋଲସନ୍ କି କୁଲା ବୋଲସନ୍, କୁଲା ବୋଲସନ୍। ଛତିଶଗଡ଼ ଆଡ଼େ ସୁପା ବୋଲସନ୍ ଟିକେ। ତ ଏ ଜାଗାରେ ଥୁଇଦେଲି, ଇହାଦେ ମୁଇଁ ଯାଉଛେଁ ଗାଧେଇ, ଗାଧେଇ କରି ହେଲେ ପୂଜା କରିକରି ଫୁଲ୍ ଗଛ୍ ଜଗାବାର ଅଛି। ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି, ତାପରେ ଭିଡିଓଟା ଏଣ୍ଡ କର୍ମା। ଦେଖିପାରୁଥିବେ, ମୁଇଁ ଏଟା ନଏଦ୍କେ ଯାଉଛେଁ। ସିଆଡ଼େ ଦେଖ, ଆମ ଆଡ଼େ ଚାଷ୍ ବାଡ଼ି କେନ୍ତା ହେସି, ଗୁଟେ ସିଧା ଦିଶୁଥିବା ହେଟା କୁସେର୍ ଜଗା ହେଇଛେ। ଏଟା କୁସେର୍, ଏଟା ଏନ୍ ଦିଶୁଛେ। ଆର୍ ନେକ୍ସଟ ଏଟା ଅଛେ ପୁଟଲ୍ ଅଛେ, ଆଉ ଏଟା ମାନେ ଧାନ୍ ଚାଷ୍ କରାହେଇଛେ ଏଟା। ଆମର୍ କେତେ ଜାଗାରେ ଇଆଡ଼େ ଏଟା ଖେଡ଼ିଆ ଏରିଆ, ଇଆଡ଼େ ବର୍ଷାରେ ଇହାଦେ ହଉଛେ ଧାନ୍ ଚାଷଟା। ଆଉ ବେର୍ ଏନ୍ତା ଅଛେ ଦେଖ, ଏନ୍ତା ଲାଗିଛେ। ଆର୍ ରାସ୍ତା ଏନ୍ତା କିଚଡ଼ କିଚଡ଼ ଅଛେ, ପୁରା କାଦୋ ହେଇଛେ। ଆଉ ଏଇ ବାଟୁ କରି ଆମକୁ ଯିବାର୍ କେ ହେସି ଗାଧି। ଆକ୍ଚୁଆଲି ଘରେ ଅଛେ ବ୍ୟବସ୍ଥା ଗାଧବାର୍, ଟାକି ଫାକି, ଲାଟ୍ରିନ୍ ବାଥରୁମ୍ ସବୁ ଅଛେ, କିନ୍ତୁ ନଏଦ୍କେ ଗଲେ ଟିକେ ଭଲ୍ ଲାଗ୍ସି ମତେ ବୁଲି ବୁଲା ଆଇବାର୍ ଲାଗି। ଆଉ ଇନୁ ଛୁଟି ହେଲା ପରେ ଇନୁ ପୁରା ବସିକରି ରହିଯିବାର୍ କେ ହଉଛେ। କେନ୍ସି ଆଡ଼େ ତ ଯାଉଛେଁ ଯେ ହେଲେ ବି ମତେ ଟିକେ ଏନ୍ତା ବୁଲାବୁଲି ଭଲ୍ ଲାଗ୍ସି ଇଆଡ଼େ ସିଆଡ଼େ ଯିବାର୍ ଲାଗି। ବେଲେ ଇଟା ଏ ରାସ୍ତା। ଦେଖ, ଆମର୍ ପୁରୁଣା ବରଗଛ୍ ଏ, ଯେନୁ କି ଆମେ ଇନୁ ଦୁଲି ଝୁଲୁଥିଲୁ ଏଇ ଛୋର୍ ମାନକେ ଏଇଥି। ଇହାଦେ ବି ମନେ ପଡ଼୍ସି ଏ କଥା ମାନକୁ। ଇଟା ସେ, ଇଟା ତୁଲସୀ ଚଉରା ଅଛେ। ଏ ଦେଖ, ଇଟା ସେ, ଇନୁ ମୁଇଁ ଝୁଲେ ପରେ, ଏ ତଲେ ଗୁଟେ ପଥର ଥିଲା, ଇହାଦେ ନାଇନ। ସିଧା ସେ ଉପର ତକ୍ ମୁଇଁ ଚଢ଼ି ଯାଉଥିଲି, ଦେଖ, ହେତ୍କି ଉପର ତକ୍। ଲେକିନ୍ ଇହାଦେ ଆଉ ଥୋଡ଼ି ନା ହେବା। ଇହାଦେ ନାଇଁ ହେ, ହେତ୍କି ଜୋସ୍ ନାଇନ, ଜୁନୁନ୍ ନାଇନ। ତ ଇଟା ଥିଲା ଗୁଟେ ଆମର୍ ବରଗଛ୍, ଇ ବାଟୁ ଇଟା ମାନେ ନଏଦ୍କେ ଗାଧି ଗଲେ ଇଟା ବରଗଛ୍ ପଡ଼୍ସି। ଇଟା ନଏଦ୍କେ ପହଞ୍ଚିବାର ଜଷ୍ଟ ଟିକେ ଆଗକେ ରାସ୍ତା ଦେଖ, ପୁରା ଏତ୍କି ଏତ୍କି ଦୂର ପୁରା ପାଏନ୍ ପଲେଇ ଆସି। ଆଉ ଏତ୍କି ଦୂର କାଣା, ସେ ଉପର ତକ୍ ପାଏନ୍ ଯାଏସି, ଯେତେବେଲେ ବଏଡ଼ ଆସି ପୁରା ସେ ଉପର ତକ୍ ଯାଏସି ପାଏନ୍। ଇଟା ମାନେ ସବୁ ବୁଡ଼ି ଯାଏସି, ବହୁତ ପାଏନ୍ ଆସି। ଆଗ ଛୁଆ ବେଲେ ଆମେ ତ ଇନୁ ଗାଧିଛୁଁ କେତେ ଥର। ତ ଇଟା ନଏଦ୍କେ ପହଞ୍ଚିଯିମା ଜଷ୍ଟ ଟିକେ ଆଗରେ ଦେଖ। ଆଉ ଦେଖିପାରୁଥିବ, ଇଟା ଆମେ ନଏଦ୍କେ ଇହାଦେ ପହଞ୍ଚିଗଲୁ। ଆମେ ନାଇଁ, ମୁଇଁ ପହଞ୍ଚିଗଲି ନଏଦ୍କେ। ଆଉ ନଦୀର୍ ଭିଉଟା ଏନ୍ତା ପ୍ରକାର ଅଛି। ଇଟା ଆଗରୁ ବି ଦେଖେଇଥିଲି। ତ ମୁଇଁ ଗାଧି ଗୁଧା କରି ଇହାଦେ ଯିମି। ପୂଜା କରି ସାରିଲା ପରେ ଆମେ ଇହାଦେ ଫୁଲ୍ ଗଛ୍ ଜଗାବାର୍ ଲାଗି ଯାଉଛୁଁ। ନାଇଁ, ଇଟା ଆମର୍ ଏଥି ଆନମୁ, ଏଥି ମାଏଟ୍ ଆନମୁ, ସେଆଡ଼ର୍ ମାଏଟ୍ରେ ଭଲ୍ ହେସି। ତ ଯାଉଛୁଁ ଆମେ ମାଏଟ୍ ନେ, ସେନ୍କେ ଗଲେ ଦେଖାମୁ। ଇଟା ଦେଖ, ଆମର୍ ପୁଟଲ୍ ବେରେ। ଆଉ ଇଟା ଆମେ ପୁଟଲ୍ ଚାଷ୍ କରିଛୁଁ। ପୁଟଲ୍ ମାନେ ଟିକେ ଟିକେ ପାଚି ଯାଉଛେ, ଇଟା କାଁ ରୋଗ୍ ବେମାର୍ ଲାଗିଛେ ବୋଧେ। ଆଉ ଇଟା ଆମର୍ ଆଉ ଗୁଟେ ଜିନିଷ୍ ଆପଣଙ୍କୁ ଦେଖାଇ ବୋଲୁଛେଁ, ଇଟା କୁସେର୍ ଦେଖ, କଲା କୁସେର୍। ଏନ୍ତା କୁସେର୍ ଆମର୍ ଇନୁ ଚାଷ୍ ହେସି। ଦେଖିପାରୁଥିବ କେନ୍ତା ମସ୍ତ ଦିଶୁଛେ ଦେଖ। ଇଟା ବାଟେ ଟିକେ ଦେଖେଇ ଦେସି ବୋଇଲି। କୁସେର୍ ଅଛେ। ଆଉ ଇ ଉଛଲାଲେ ଏନ୍ତା ଆଉ ଟିକେ ଜହ କଲା ଦିଶସି। ଇଟା ଯେତ୍କି କଲା ଅଛେ ଆଉ ଟିକେ କଲା ହେଇଯିବା ଇଟା ଉଛଲାଲେ। ନାଇଁ ହୋ? ତ ଇଟା ଆମର୍ କୁସେର୍ ବେର୍। ଆଗକେ ଦେଖ ଏନ୍ତା ଅଛେ, ଏନ୍ତା ଅଛେ, ଲେକିନ୍ ଇଟା କି ନାଇଁ, ପତେଇକେ ଅଲଗା ନେଲେ କି ନାଇଁ ଏନ୍ତା ହେସି। ଦେଖିପାରୁଥିବ ଆମର୍ ଧାନ୍ ଡୁଲି ଏଟା, ଆଉ ଏଟା ଲୋକ୍ ଏଟା ଲଟା ବାଛୁଛନ୍, ଲଟା ଲୁଟି ଟିକେ ହେଇଛେ। ଇ ଡୁଲିଟା ବାଛି ସାରିଲେନ, ଦେଖ କେନ୍ତା କ୍ଲିୟର ଦିଶୁଛେ। ତ ଯାଉଛୁ ଆମେ ମାଏଟ୍ ନେଇ, ମୋର୍ ଭାଇ ସାଙ୍ଗେ। ଦେଖ ଏଟା ଯାଉଛେ ଆଗରେ। ଆଉ ଇଟା ଦୁହି ଭାଇ ଯାଉଛୁ ମାଏଟ୍ ନେଇ, ଆଇଲା ଢୁଡା କୁଡି କରି ଫୁଲ୍ ଜଗାମା ଦେଖମା, ତାପରେ ଭିଡିଓକେ ଏଣ୍ଡ କର୍ମା ଆଜିରଟା। ପରେ ଆମେ ପହଞ୍ଚି ଯିମୁ। କେଉଁ ନେମା? ଆଗ ଯେନ୍ ନଉଥିଲା ହେନୁ ଅଛେ। ଆଉ ଫାଇନାଲି ଆମେ ପହଞ୍ଚି ଗଲୁ ଯେନ ମାଏଟ୍ ନେସୁଁ। ଦେଖ, ମାଏଟ୍ ନେଇ କେତେ ଗାଡ଼ କରିଛୁ ଆମେ ଏଇଟା। ଆଗ ଇନୁ ଉଦା ଅଛି, କେନ୍ଟା ନେମା? ହେ ଉପରଟା ନେମା। ବେଲେ ଆମେ ଏଇ ଜାଗାରେ ଇହାଦେ ମାଏଟ୍ କୁଡ଼ମୁ ନେମୁ। ଇ ମାଏଟ୍ରେ ଜଗାଲେ ପୁରା ଯାଏଁ ଗଛ୍ ବି ଜଗାଲେ ବହୁତ ବଢ଼ିଆ ହେସି। ତ ଆମେ ଏଟା କୁଡ଼ି କୁଡ଼ି ଜୁଗରଉଛୁ ମାଏଟ୍କେ। ହେତ୍କି ହେଲେ ହେଇଯିବା ହୋ। ମାନେ ଦୁହିତି ବୋଲଛେ। ଦୁହିତି ନେଇଯିମା, ହେଇଯିବା। ଓ ଗୁଟେ ଜାଗା ଫୁଲ୍ ହେଇଗଲାନ, ଗୁଟେ ଜାଗା ଟିଫିନରେ ନେମା, ତାରପରେ ଯିମା। ଫାଇନାଲି ଇଟା ଆମର୍ ହେଇଗଲା ମାଏଟ୍। ଆଉ ଇହାଦେ ନଉଛୁଁ, ତାପରେ ଗଛ୍ ଜଗା ହେବା ଦେଖାମି। ନେଇକରି ଯାଉଛୁଁ ମାଏଟ୍, ଦେଖ। ଆଉ ଯେ ସାରିଲେ ଆମେ ଜଗାମା ଇହାଦେ ଗଛ୍। ଆଉ ଫୁଲ୍ ଗଛ୍ ଜଗେଇ ସାରିଲେ ମୁଇଁ ଆପଣମାନଙ୍କୁ କେନ୍ତା ଜଗାମି ଫେର୍ ଦେଖାମି, ଡୁଡ଼ା କୁଡ଼ି କରି। ଆଉ ଇ ବାଲା ଏଟା ସେଫ୍ଟି ଫୁଲ୍, ଏଟା ମାଗି କରି ଆନିଛୁଁ ଜଣକନୁ, ସେଫ୍ଟି ଫୁଲ୍। ଆଉ ଏଟା ଚିଲି ଚମ୍ପା। ତ ଏଟା ଡୁଡ଼ା କୁଡ଼ି କରି ଜଗାମୁ। ଡୁଡ଼ା ଦୁଇଟା କୁੜ ତ। ଏ ବାଇଗଣ ଚାଷ ହେଇଛେ ତିନ୍ ଗଜ୍ ନାଇଁ କେଁ? ତିନ୍ ଗଜ୍। ଇଟା ବାଇଗଣ ଦେଖୁଥିବୁ, 3 ବଜେ ଖାଇ ନାଇଁ ପାର, ଏଇ ଯାହା ଅଛୁ ଆମର ପୁରା ସାରା ନାଇଁ ଖାଇ ପାର। ହଁ, ହେଇଛେ, ହେଇଛେ। ଏଇଟା ପୁରା ୱାନ୍ ଦିସ୍। ଡୁଡ଼ା ଦୁଇଟା କର, ଇ ମାଏଟ୍ ଟିକେ ଦେନମା, ହେ ମାଏଟ୍ ପାଟମା ତାପରେ। ଏ ଛୁଆ ନାଇଁ ପାସ୍ କେ। ଏ ଘେଉଜି ଶଳା। ତ ଏବେ ମାଏଟ୍ ନାଇଁ ଲାଗା ବୋଲଛନ୍ ଏଥି ଜଗା। ଏଇଟା ଜଗା, ଏଇଟା ଏନ୍ତା କରିଛେ ନେ। ଏ ମାଏଟ୍ ଟିକେ ଆନ ତ, ଭଞ୍ଜା ଆନ ତ। ମାଏଟ୍ ଟିକେ ଦିଅ ଇନୁ, ହଁ, ଇନୁ ଦିଅ ଟିକେ। ଏଟା ସେଫ୍ଟି ଫୁଲ୍। ଜଗ ତ ଭଞ୍ଜା, ଜଗ, ତମେ ଟିକେ ଜଗ ଏଟା। ଜଗ। ଏ ବସ୍କୁ ତୁଇ ଜଗା। ଆଉ ପାଏନ୍ ଦିଅ ହେତେ। ଏଟା ସେଫ୍ଟି ଫୁଲ୍ ଜଗଉଛୁ। ଆଉ ସିଆଡ଼େ ଗୁଟେ ହେଟା ଗାଡ଼ି ନେଲା ନ ହେନ୍ତା। ଏ ଦେଖ। ଏଟା, ହେଟା ବି ତମର। ମାଏଟ୍ ଟିକେ ଦେଇନେ ହେତି। ଏଟା ହେଲା ଗୁଟେ ଗଛ୍। ପାଏନ୍ ଟିକେ ଦେଇ ଦେ ହେତି। ପାଏନ୍ ମାନେ ଟିକେ ଆନବ, ଘିନି କରି ଆନଲା ବେଲେ। ଜଗେଇ ଦେଲା ବିନା ମାଏଟ୍ ମୁଟା ଦେଇକରି ନେ। ଭାଇ ଚଲବା କାଇଁ, କିଛି ନାଇଁ। ଏଟା ଏକଦମ୍ ଏଇଟା ସବୁ ଗଛ୍ ତ ଆଙ୍କିବା, ତୋର ଗଛ୍ ଆଙ୍କିଲେ ତ ଗଲା ବୋ, ଏଇଟା ମୁଇଁ ସବୁ ଏନ୍ତା ଜଗେଇ ସାରିଲୁ ଗଛ୍ ଇଟା। ପାଏନ୍ ଟିକେ ଦିଅ ତ ଭଞ୍ଜା, ହେନୁ ଆନିକରି ଦିଅ। ପାଏନ୍ ଦିଅ। ବେସ୍, ବେସ୍। ଏ ପାଏନ୍ ଆନି ପୁରା ବାଲ୍ଟି ରୁକ୍ ନା, ବାଲ୍ଟି ନା ପାଏନ୍ ରୁକ୍। ଟିକେ ଭାଇ ରଖିଦିଅ। ହଁ, ହେଲା ଯେ ହେଲା। ମନା କରି ଦେଲେ ନା। କେନ୍ତା କରୁଛୁ ବୋ? ଗଛ୍ ଜଗଉଛୁ? ହେ ଦେଖ, ହେ ଦେଖ, ହେ ଦେଖ। ହଁ, ହେତି ଟିକେ ଟିକେ ଦେଇନିଅ ତ ଉପରେ ଉପରେ, ହଁ, ହେନ୍ତା ଦେଇନିଅ, ଗଛ ଦେଇନିଅ। ଉପରେ ଉପରେ ଢାଲିଲେ ମା ନବୁ, ଏଟା ଏଇଛୁଁ ତ। ନାଇଁ ବୋ, ତୁଇ ଛାଡ଼ ନ। ତତେ ଦେମୁ, କେନ୍ତା ହଉଛୁ? ଗଣେଶ ବନାମି। ଗଣେଶ ବନୁଛେ, ଗଣେଶ ପୂଜା ସରଲା ନ, ବିଶ୍ୱକର୍ମା ବନା। ବିଶ୍ୱକର୍ମା ବନାମି ତ। ଆରତି ଦେଇନେ ଟିକେ। ମାଏଟ୍ ତଲେ ଦେବ ବୋଲି ଏମିତି ଉପରେ ଦେଲା। ଦେ। ଦେଖବ ତାପରେ ଫୁଲ୍ ଗଛ୍ ହେଲେ କେନ୍ତା ହେବା ଯେ, ଭିଡିଓ ଥି ଦେଖାମା ଫିରି। ଏଟା ସବେ ଜଗାବାର୍ ଥି ଲାଗିଛନ୍। ଏ ବିଶ୍ୱକର୍ମା ବୋଲେ ନାଇଁ ଜାନବାର୍ ତାଲି। ଏ ଦେଖ ଘିଚବା, ଏ ଗଛ୍ ଘିଚବା ମୁଡ଼େ ଅଛି ଦେଖ। ହଁ, ହେଲା, ବେସ୍, ହଁ। ଚଲୋ। ଚଲୋ, ଚଲୋ। ଏସ୍ ନା। ତ ଇହାଦେ ଆମେ ସାରିଲୁ ଫୁଲ୍ ଗଛ୍ ଜଗେଇ, ଆଉ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ଭିଡିଓ ଥି, ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ଥି। ଜୟ ହିନ୍ଦ, ଜୟ ଭାରତ।